Hello everyone, welcome to our channel Maths Beginning. ଆମେ ପାର୍ଟ 1 ଆର୍ ପାର୍ଟ 2 ରେ ସମୟର ବହୁତ କିଛି ପଢ଼ି ସାରଲାନ ଇମ୍ପୋର୍ଟାଣ୍ଟ ଜିନିଷ। ଆଜି ଆମେ ପଢ଼ମା ପାର୍ଟ 3। ପାର୍ଟ 3 କେନ୍ଟା ପଢ଼ମା? ଯେନ୍ଟା କି ହଉଛେ ସମୟର ଯୋଗ ବା ମିଶାଣ। ତ ସମୟକେ କେନ୍ତା କରି ଯୋଗ କରବା ଅଛି, ଆଜି ଆମେ ଶିଖମା। ତ ଦେଖୁନ୍, ଘଣ୍ଟାକେ ଘଣ୍ଟା ମିଶବା ଆର୍ ମିନିଟକେ ମିନିଟ ମିଶବା। ମିନିଟ ସାଙ୍ଗେ ଘଣ୍ଟାକେ ନି ମିଶାଉଁ କି ଘଣ୍ଟାକେ ମିନିଟ ସାଙ୍ଗେ ଆମେ ନି ମିଶାଉଁ। ତ ଦେଖୁନ୍, ମିନିଟର ସୂତ୍ର ମିନିଟରେ ହେବା। ତ ଦେଖୁନ୍, ଏଟା ମିଶାମା, 6 4 10, 0, ହାତରେ ହେଲା 1, 8 4 12, 1, 13। ତ ଏଟା କେତେ ହେଲା? 130 ମିନିଟ। ହେନ୍ତା ଦେଖୁନ୍, ଘଣ୍ଟାକେ ଘଣ୍ଟା ମିଶାମା, 8 7 15, ଏଟା ହେଇଗଲା 15 ଘଣ୍ଟା। ଇନେ ଗୁଟେ ଜିନିଷଟେ ଧ୍ୟାନ ଦେବେ ଯେ ଇନେ 130 ମିନିଟ ଅଛେ, ଇ 130 ମିନିଟକେ ଆମେ ଘଣ୍ଟାରେ ବି ପ୍ରକାଶ କରି ପାରମା। ତ ଇନେ ଦେଖୁନ୍, ଯେନ୍ 130 ମିନିଟ ଅଛେ, 120 ମିନିଟକେ ହେସି 2 ଘଣ୍ଟା, 120 ମିନିଟକେ ହେସି 2 ଘଣ୍ଟା। ତ 2 ଘଣ୍ଟା ଇଟାକେ ଦେଇଦେମା ବେଲେ କେତେ ଘଣ୍ଟା ହେବା? 17 ଘଣ୍ଟା ହେବା। 15 2 17 ଘଣ୍ଟା। ଆର୍ ଯେନ୍ 10 ମିନିଟ ବଚିଗଲା, ଏଟା ମିନିଟ ହିସାବେ ଏକା ରହେବା। ତ 17 ଘଣ୍ଟା 10 ମିନିଟ ଆମର ଫାଇନାଲ ଆନ୍ସର ହେବା। ତ ଏଟାକେ ଆମେ 8 7 15 ଘଣ୍ଟା ଆଉ 44 ମିନିଟ ଆର୍ 86 ମିନିଟକେ ମିଶେଇ କରି 17 ଘଣ୍ଟା 10 ମିନିଟ ଆମେ କହିପାରମା। ଆସୁନ୍, ଏଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ ବୁଝମା। 7 5 12, 4 3 7 ଆର୍ 1 8, ଏଟା ହେଲା 82 ମିନିଟ। ଘଣ୍ଟାର ସୂତ୍ରେ ଘଣ୍ଟା, 5 3 8, ଏଟା ବାହାରଲା 8 ଘଣ୍ଟା। ଦେଖୁନ୍, ଆମେ ଜାନିଛୁଁ ଯେ 1 ଘଣ୍ଟା ସମାନ କେତେ ମିନିଟ ହେସି? 60 ମିନିଟ ହେସି। 1 ଘଣ୍ଟା ସମାନ 60 ମିନିଟ ହେସି, ଏଟା ଆପଣମାନେ ସବୁବେଲେ ଧ୍ୟାନ ରଖିଥିବେ। ତ ଦେଖୁନ୍, ଇନେ 82 ମିନିଟ ଅଛେ, ତ ଇ 82 ମିନିଟକେ ମୁଇଁ କେନ୍ତା ଲେଖି ପାରମି? 60 ମିନିଟ ପ୍ଲସ 22 ମିନିଟ ଲେଖି ପାରମି। 60 ମିନିଟ ପ୍ଲସ 22 ମିନିଟ, ଦୁଇଟା ମିଶିକରି 82 ମିନିଟ ହେବା। ଆଉ 60 ମିନିଟକେ ଜାନିଛନ୍ ଯେ 1 ଘଣ୍ଟା ବୋଲି, ତ ଇନେ 1 ଘଣ୍ଟା ଇତାର ସାଙ୍ଗେ ମିଶିଯିବା ବେଲେ 9 ଘଣ୍ଟା 22 ମିନିଟ ତାର ଉତ୍ତର ଫାଇନାଲ ହେଇଯିବା। ତ ଇଟା ହେଇଯିବା ଆମର ଉତ୍ତର 9 ଘଣ୍ଟା 22 ମିନିଟ। ଇହାଦେ ଆସୁନ୍ ଆମେ ପଢ଼ମା ସମୟର ବିଯୋଗ। ବିଯୋଗ ବେଲେ ହଉଛେ ଫେଡାଣ କରବାରଟା। ସେଟାକେ ଆମେ କାଟମା ଆରୁ କେତେ ଘଣ୍ଟାର ବ୍ୟବଧାନ ଅଛେ ଯେ ଆମେ ଦେଖମା। ଦେଖୁନ୍, ଇନେ 8 AM ଅଛେ ଆର୍ ଇନେ 11 AM ଅଛେ। ତ ଇନେ କେତେ ଘଣ୍ଟାର ବ୍ୟବଧାନ ଅଛେ ଯେ ଆମକେ ଦେଖବାର ଅଛେ। ବଡ଼ଟା କେତେ? 11 AM। AM ରୁ AM କେ କାଟି ପାରବେ। ଇନେ ଅଛେ 8 AM। ଇଟାକେ ଆମେ ବିଯୋଗ କରିଦେମା। 11 AM ରୁ 8 AM କାଟମା। 11 AM ରୁ 8 AM କାଟଲେ କେତେ ବଚବା? 3। ଦେଖୁନ୍, ସମୟର ବ୍ୟବଧାନକେ AM ବା PM ରେ ଲେଖା ନି ଯାଏ, ଇନେ ଘଣ୍ଟାରେ ଲେଖା ଯାଏସି। ତ 11 ରୁ 8 ଗଲେ କେତେ ଘଣ୍ଟା ବଚବା ଆମନେ? 3 ଘଣ୍ଟା ବଚବା। ତାହେଲେ ତାର ଅର୍ଥ 8 AM ରୁ 11 AM କେ ଯିବାର ଅଛେ ବେଲେ ଆମକେ 3 ଘଣ୍ଟା ବ୍ୟବଧାନ ଲାଗବା। ଆସୁନ୍ ଆମେ ଦେଖମା, 11 AM ରୁ 3 PM ପର୍ଯ୍ୟନ୍ତ କେତେ ଘଣ୍ଟା ହଉଛେ ଯେ ଆମକେ ଦେଖବାର ଅଛେ। ଦେଖୁନ୍, ଇନେ ଆମେ ଇଟାକେ ଦୁଇଟା ମେଥଡ ହିସାବେ କରିପାରମା। ମେଥଡ 1 ଦେଖୁନ୍, ଆମେ ଯେନ୍ତା କରୁଥିନା, 11 AM ଅଛେ, 11 AM ରୁ ଆମେ 12 ନିକେ ପହଲା ପହଞ୍ଚୁ ତେଲ୍। 12 ନିକେ ପହଞ୍ଚିବାର ଅଛେ ବେଲେ କେତେ ଘଣ୍ଟା ବ୍ୟତୀତ ହେବା ଇନେ? 1 ଘଣ୍ଟା, ଇଟା 1 ଘଣ୍ଟା ବଚଲା। ତାପରେ 12 ରୁ 3 PM ଯିବାର ଅଛେ, AM ଅଛେ, 12 ହେଇଗଲା, ତାପରେ 12 ରୁ 1 ମିନିଟ ବି ସିଆଡ଼କେ ହେଇଗଲା ବେଲେ PM ହେଇଯାସି। ତ 12 ରୁ କେତେ ଯିବାର ଅଛେ ଆମକେ? 3 PM ତକ୍ ଯିବାର ଅଛେ ବେଲେ ଇନେ ବି 3 ଘଣ୍ଟା ବ୍ୟତୀତ ହେବା। ତାର ଅର୍ଥ 1 ଘଣ୍ଟା ପ୍ଲସ 3 ଘଣ୍ଟା କେତେ ଘଣ୍ଟା ହେଇଯିବା? 4 ଘଣ୍ଟା। ତ ତାର ଅର୍ଥ 11 AM ରୁ 3 PM ପର୍ଯ୍ୟନ୍ତ କେତେ ଘଣ୍ଟା ହେବା? 4 ଘଣ୍ଟା ହେଇଯିବା। ଇଟା ଆମର ଆନ୍ସର। ଇତାର ଆମେ 2 ନମ୍ବର ମେଥଡ ବି ଜାନି ପାରମା। ତ ଦେଖୁନ୍, ମେଥଡ 2 ଅଛେ, ଯେନ୍ଟା କି ଆମେ କାଁ କର୍ମା, ଇଟାକେ 24 ଘଣ୍ଟିଆ ଟାଇମରେ ପ୍ରକାଶ କରିକରି ସମୟର ବ୍ୟବଧାନ କର୍ମା। 3 PM, ଇନେ ଲେଖମା 3 PM। 3 PM କେ 24 ଘଣ୍ଟିଆ ଟାଇମରେ ବନାମା। 3 PM ବେଲେ ତାର ଅର୍ଥ ଅପରାହ୍ନର କଥା ପଡ଼ିଛେ ଇଟା। ଅପରାହ୍ନ 1 ବେଲେ 13, ତାପରେ 2 ବେଲେ 14, 3 ବେଲେ 15। ତ ଇନେ କେତେ ହେବା? ଇନେ 15 ଘଣ୍ଟା ହେବା। 24 ଘଣ୍ଟା ଟାଇମରେ ଘଣ୍ଟାର ଖାଲି ଲେଖା ହେସି, AM PM ଲେଖା ନି ଯାଏ। ତ 3 PM କେ ଆମେ 15 ଘଣ୍ଟା ଲେଖି ପାରମା। ତାପରେ ଇନେ ଅଛେ 11 AM, 11 AM ବୋଇଲେ ଇନେ ଲେଖମା 11 AM ବୋଇଲେ ଇଟା ପୂର୍ବାହ୍ନର କଥା ପଡ଼ିଛେ। ତ ଇନେ 11 ଘଣ୍ଟା ହେବା, 11 ଘଣ୍ଟା ହେବା। ତ ଇନେ ଦେଖୁନ୍, ଆମେ ଯଦି ମାଇନସ୍ କରିଦେମା, 15 ଘଣ୍ଟାରୁ 11 ଘଣ୍ଟା ମାଇନସ୍ କରିଦେମା ବେଲେ କେତେ ଘଣ୍ଟା ବଚଲା? 4 ଘଣ୍ଟା। ଆର୍ ଆମର ଆନ୍ସର ଇନେ ବି 4 ଘଣ୍ଟା ବାହାରିଥିଲା ମେଥଡ 1ରେ, ଆର୍ ମେଥଡ 2ରେ ବି ଆମର 4 ଘଣ୍ଟା ଏକା ବାହାରିଲା। ଆସୁନ୍ ଆମେ ଆଉ କିଛି ଏକ୍ଜାମ୍ପଲରୁ ସମୟର ବ୍ୟବଧାନକେ ଭଲସେ ବୁଝିମା। ଦେଖୁନ୍, ଇନେ ଲେଖା ହେଇଛେ, ମଧ୍ୟରାତ୍ର 12ଟାରୁ 3 PM ପର୍ଯ୍ୟନ୍ତ କେତେ ଘଣ୍ଟାର ବ୍ୟବଧାନ ଅଛେ ଯେ ଆମକେ ଦେଖାବାର ଅଛେ। ଆପଣମାନେ ଜାନିଛନ୍, ମଧ୍ୟରାତ୍ର ବଲେ ଇଟା ରାତିର 12 ବାଜିଛେ। ରାତିର 12 ବାଜିଛେ, ଆମକେ କେନିକେ ଯିବାର ଅଛେ? PM କେ ଯିବାର ଅଛେ। PM କେ ଯିବାର ଅଛେ ବଲେ 12ରୁ ଆଉ ଗୁଟେ 12 କେ ଗଲେ ଯାଇକିରି ସେନୁ PM ଟା ଷ୍ଟାର୍ଟ ହେବା। ମଧ୍ୟରାତ୍ର 12 ବଲେ ହେନୁ 1 ହେଲେ ଏଟା AM, AM, AM ଚାଲିଥିସି। ତାପରେ ଦିନର 12 ହେଲେ ଯାଇକିରି PM ଟା ସିଆଡ଼କେ ଷ୍ଟାର୍ଟ ହେସି। ତ ଏଇଟା ଆସିଗଲା। ତ ଇନେ ତ 12 ଘଣ୍ଟା ହେଇଗଲା। 12ରୁ 12 ବଲେ 12 ଘଣ୍ଟା। ତାପରେ ଇନୁ ଫେର୍ ଯିମା, 12ରୁ ଇଟା PM ହେବାର ଷ୍ଟାର୍ଟ ହେବା, ଇଆଡ଼କେ 3 PM ତକ୍ ଯିମା। ଇଟା ହେଇଯିବା 3 ଘଣ୍ଟା। ଦେଖୁନ୍, ଇଟା ମଧ୍ୟରାତ୍ର 12, ଆର୍ ଇଟା ହଉଛେ ଦିନର 12। ଇଟା ଦିନ ବେଲିଆର 12, ଆର୍ ଇଟା ମଧ୍ୟରାତ୍ରର 12। ଇ 12ରୁ ଇ 12କେ ଯିମା ବଲେ 12 ଘଣ୍ଟା, ଆଉ ଦିନର 12ରୁ ଇଆଡ଼କେ ଯିମା ବଲେ ଯେନ୍ଟା PM start ହେସି, ସେଟା ଫେର୍ 3 ଘଣ୍ଟା। ତ 12 ଆର୍ 3 ହେଇଯିବା 15 ଘଣ୍ଟା ହେଇଯିବା ଆମର୍ ଉତ୍ତର। ତାର ଅର୍ଥ ମଧ୍ୟରାତ୍ର 12ଟାରୁ 3 PM ପର୍ଯ୍ୟନ୍ତ କେତେ ଘଣ୍ଟା ହେବା? 15 ଘଣ୍ଟା ହେଇଯିବା। ଦେଖୁନ୍, ଇଟା ତ ପହଲା ମେଥଡରେ ଆମେ ଶିଖ୍ନା, ଆମେ ସେକେଣ୍ଡ ମେଥଡରେ ଦେଖମା ଇଟା କେନ୍ତା କରବାର ଅଛେ ଯେ। ଆପଣମାନେ ଜାନିଛନ୍, 3 PM କେ 15 ଘଣ୍ଟା ଲେଖା ଯାଏସି। ଆଉ ଇନେ ମଧ୍ୟରାତ୍ର 12ଟାକେ ଆମେ କାଣା ଲେଖମା? ଏଟା ହଉଛେ ମଧ୍ୟରାତ୍ର। ମଧ୍ୟରାତ୍ର 12ଟାକେ ଆମେ କାଣା ଲେଖସୁଁ? 00 ଲେଖି ପାରମା, 00 ଘଣ୍ଟା ଲେଖି ପାରମା। ଆର୍ ଇତାନୁ ଯଦି ଆମେ ବିଯୋଗ କରିଦେମା ବେଲେ କେତେ ଘଣ୍ଟା ବାହାରିବା? 15 ଘଣ୍ଟା ଏକା ବାହାରିବା। କାଏଁ ଯେ କି 3 PM କେ 15 ଘଣ୍ଟା ହେସି, ଇଟା 24 ଘଣ୍ଟିଆ ଟାଇମ୍ ହିସାବେ ଆମେ ବିଯୋଗ କରୁଛୁଁ। ଆର୍ ମଧ୍ୟରାତ୍ର 12ଟାକେ ଆମେ 00 ଘଣ୍ଟା ବି ଆମେ ଲେଖି ପାରସୁଁ। ମଧ୍ୟରାତ୍ର 12ଟା ବେଲେ ତାର ଅର୍ଥ 24 ଘଣ୍ଟା ହେଇଯାଏସି, ଯେନ୍ଟା କି ଦିନଟେ ଗୁଟେ ପୁରା ହେଇଯାଏ, ସେଥିଲାଗି ଆମେ 00 ବି ଲେଖି ପାରମା। ଆର୍ 15 ଘଣ୍ଟାରୁ 00 ଘଣ୍ଟା ଯଦି ମାଇନସ୍ କର୍ମା, ବିଯୋଗ କର୍ମା, ତ 15 ଘଣ୍ଟା ଏକା ବଞ୍ଚବା। ଆସୁନ୍ ଆମେ ଦେଖମା ଆଉ କିଛି ଏକ୍ଜାମ୍ପଲ୍। 9 PM ରୁ 9 AM ପର୍ଯ୍ୟନ୍ତ କେତେ ଘଣ୍ଟାର ବ୍ୟବଧାନ ଅଛେ, ଇହାଦେ ଆମେ ଫାଇଣ୍ଡ ଆଉଟ୍ କର୍ମା। ତ ମେଥଡ 1ରେ ଷ୍ଟାର୍ଟ କର୍ମା ପହଲା। ଇନେ ଅଛେ 9 PM, 9 PM ହେଇଛେ। ପହଲା ଆମେ 12କେ ଯିବାର୍ ଲାଗି ସବୁବେଲେ ଚେଷ୍ଟା କର୍ମା। 9 PM ବେଲେ ଇନକେ ଆମେ 12 ନିକେ ଯିମା ବେଲେ ଇଟା ମଧ୍ୟରାତ୍ରି 12 ହେଇଯିବା। ମଧ୍ୟରାତ୍ରି 9 PM ବେଲେ ଜାନଛନ୍, ଇଟା ଅପରାହ୍ନର କଥା ପଡ଼ିଛେ। ଅପରାହ୍ନରୁ ସିଧା ମଧ୍ୟରାତ୍ରି 12କେ ଯିବାର ଅଛେ। ତ ଏନେ କେତେ ଘଣ୍ଟାର ବ୍ୟବଧାନ ହେଲା? 3 ଘଣ୍ଟାର ବ୍ୟବଧାନ ହେଲା। ତାପରେ ମଧ୍ୟରାତ୍ରି 12 ପରେ 1 ମିନିଟ୍ ବି ଅତକା ହେଇଗଲା ବେଲେ ସେନେ ପୂର୍ବାହ୍ନ ହେଇଯିବା ସାଡ଼କେ। ତ ଏନେ 12ରୁ ଆମକେ କେତେ ଯିବାର ଅଛେ? 9 AM ତକ୍ ଯିବା। ପୂର୍ବାହ୍ନ ବେଲେ AM ଏକା ହେସି। ତ ଦେଖୁନ୍, 12ରୁ 9କେ ଯାଇଛେ ବେଲେ ଏନେ କେତେ ଘଣ୍ଟାର ବ୍ୟବଧାନ ଅଛେ? 9 ଘଣ୍ଟାର ବ୍ୟବଧାନ ଅଛେ। ତ 3 ଆର୍ 9 ମିଶିଗଲେ କେତେ ହେଇଯିବା? 12 ଘଣ୍ଟା ଇନେ ଆନ୍ସର ଆମର ହେଇଯିବା। ତାର ଅର୍ଥ 9 PM ରୁ 9 AM କେ ଯିବାର ଅଛେ ବେଲେ 12 ଘଣ୍ଟା ବ୍ୟବଧାନରେ ଆମେ ଯାଇ ପାରମା। ତ ଦେଖୁନ୍, ମେଥଡ 2ରେ ଆମକେ କରବାର ଅଛେ। ତ ପହଲା କାଁ କରବେ? 9 PM ରଖବେ। 9 PM, 9 PM କେ 24 ଘଣ୍ଟା ହିସାବେ ପ୍ରକାଶ କରବାର ଅଛେ। ଦେଖୁନ୍, PM କେ ପ୍ରକାଶ କଲା ହେଲେ ହେନେ 12, 13, 14, 15 ଏନ୍ତା ଆଏସି। ତ ଇନେ 9 PM ଅଛେ ବେଲେ କେତେ ଆସବା ଇନେ? 21 ଘଣ୍ଟା ଆସବା। ଯେହେତୁ 1 କେ ଆମେ 13 ବୋଲସୁଁ, 2 କେ 14 ବୋଲସୁଁ, ହେନ୍ତା 9 ତକ୍ ଯିମା ବେଲେ 21 ଘଣ୍ଟା ହେବା। ତାପରେ ଅଛେ ଆମର 9 AM, 9 AM, AM ର ଯେତେ ଥିସି ସେତେ ଏକା ଥିସି ନ। ତ ଇନେ 9 ଘଣ୍ଟା ହେଇଯିବା। ତ ଦେଖୁନ୍, ଇନେ ଯେତେବେଲେ ଆମେ ବିଯୋଗ କରିଦେମା, 21ରୁ 9 ଗଲେ ଇନେ କେତେ ହେଇଯିବା? 12 ଘଣ୍ଟା ହେଇଯିବା, ଯେନ୍ଟା କି ଆମର ଉତ୍ତର ଇନେ ବି ବାହାରିଥିଲା ଆର୍ ଇନେ 12 ଘଣ୍ଟା ଏକା ହେଇଗଲା। ତ ଆମେ ଯେନ୍ ଏକ୍ଜାମ୍ପଲ କରନା, 9 PM ରୁ ଆମେ 9 AM କେ ଯିବାର ଥିଲା। ତ ଆମେ ଯେନ୍ ଏକ୍ଜାମ୍ପଲଟା କରନା, ଦେଖୁନ୍, ଇନେ 12 ଘଣ୍ଟାର ବ୍ୟବଧାନ ରହୁଛେ ସବୁବେଲେ। ତ ଇନେ କେତେ ଘଣ୍ଟାର ବ୍ୟବଧାନ ରହେବା? 12 ଘଣ୍ଟାର ବ୍ୟବଧାନ ରହେବା। PM ରୁ ସେହି ଟାଇମ୍ ରୁ ସେହି ଟାଇମ୍ AM ତକ୍ ଯିବାର ଅଛେ ବେଲେ ଇନେ 12 ଘଣ୍ଟାର ବ୍ୟବଧାନ ରହେବା। ଇଟା ହଉଛେ ତାର କନକ୍ଲୁଜନ। ହେନ୍ତା ଯଦି ମୁଇଁ କହେନି 3 AM ରୁ ମତେ 3 PM କେ ଯିବାର ଅଛେ, 3 AM ରୁ ମତେ 3 PM କେ ଯିବାର ଅଛେ, ତ ସେହି ଟାଇମ୍ ରୁ ସେହି ଟାଇମ୍ କେ ଯାଉଛୁ, ଖାଲି AM ରୁ PM ହଉଛେ, ବଏଲେ ଇନେ ବି 12 ଘଣ୍ଟାର ବ୍ୟବଧାନ ଏକା ରହେବା। ତ ଇଟା ହଉଛେ ଆମର କନକ୍ଲୁଜନ, ଯେନ୍ ଏକ୍ଜାମ୍ପଲ ଆମେ ପଢ଼ାନୁ। ଶୁନ୍, ଆମେ ଦେଖମା ଆଉ ଗୁଟେ ଏକ୍ଜାମ୍ପଲ, ଯେନ୍ଟା କି ଲାଷ୍ଟ ଏକ୍ଜାମ୍ପଲ ହେ। ଆଜିର 9 AM ରୁ ତା ପରଦିନ 9 AM ପର୍ଯ୍ୟନ୍ତ କେତେ ଟାଇମର ବ୍ୟବଧାନ ହଉଛେ, ଆମେ ଇହାଦେ ଦେଖମା। ତ ଦେଖୁନ୍, ଇନେ 9 AM ହେଇଛେ, 9 AM ହେଇଛେ, ଇଟା ସକାଲର କଥା ପଡ଼ିଛେ। ତ ସକାଲୁ ଆମେ ପହଲା ଯିମା 12 ବଜେ ତକ୍। 12 ବଜେ ତକ୍ ଯିମା ବଏଲେ 12 ବଜେ କାଁ ବୋଲସୁଁ ଆମେ? ମଧ୍ୟାହ୍ନ ବୋଲସୁଁ। ଆମେ 12 ବଜେ କାଁ ବୋଲସୁଁ? ମଧ୍ୟାହ୍ନ ବୋଲସୁଁ। ତ ମଧ୍ୟାହ୍ନ ତାପରେ ଏତକେ ଆମକେ ରାତିକେ ଯିବାର ପଡ଼ବା, ଯେହେତୁ 9 AM ହେଇଛେ, 12 ବଜେ ପରେ 1 ମିନିଟ୍ ବି ଅତକା ହେଇଗଲା ବଏଲେ PM ହେଇଯାଏସି। ତ ରାତିର 12 ବଜେ ତକ୍ ପହଲା ଯୁ, ଇଟା ହଉଛେ ରାତିର 12 ତକ୍ ମଧ୍ୟ ରାତ୍ରି। ରାତିର 12 ବଜେ ତକ୍ କହେସନ୍ ଇଟା ମଧ୍ୟରାତ୍ରି। ତ ଇନୁ ଷ୍ଟାର୍ଟ ହେବା ତାପରେ AM କେ। ତ ଦେଖୁନ୍, ଇନା 12 ରୁ ତାପରେ ଆମକେ କେନ୍ କେ ଯିବାର ଅଛେ? 9 AM କେ ଆମକେ ଯିବାର ଅଛେ। ତ ଇନା ଭଲସେ ଧ୍ୟାନ ଦେଇକରି ବୁଝୁନ୍, 9 AM ରୁ ତା ପରଦିନ 9 AM ତକ୍, ବଏଲେ 9 AM ରୁ ଫେର୍ 9 AM କେ ଆମକେ ଏକା ଯିବାର ଅଛେ। ତ 9 AM ଇଟା ସକାଲର କଥା। ସକାଲରୁ ସିଧା 12 ବଜେ ତକ୍ ଗନା ବଏଲେ କେତେ? ମଧ୍ୟାହ୍ନ ଆଏସି। ଆର୍ ମଧ୍ୟାହ୍ନ 12 ବଜେନୁ ଫେର୍ 12 ବଜେ ତକ୍ ଗନା ବଏଲେ ମଧ୍ୟରାତ୍ରି ଆଏସି। ଆର୍ ମଧ୍ୟରାତ୍ରି ପରେ ଏକା 9 AM ଫେର୍ ଆସ୍ବା। ତ ଇନେ ଇଣ୍ଟରଭାଲ ଦେଖମା, ବଏଲେ ବ୍ୟବଧାନ ଦେଖମା। 9 AM ରୁ 12 କେତେ ଘଣ୍ଟାର ବ୍ୟବଧାନ ଅଛେ? 3 ଘଣ୍ଟାର ବ୍ୟବଧାନ। ଆର୍ 12 ରୁ 12, 12 ଘଣ୍ଟାର ବ୍ୟବଧାନ। ଆଉ 12 ରୁ 9, 9 ଘଣ୍ଟାର ବ୍ୟବଧାନ ଅଛେ। ତ ଇଟା ସବକେ ମିଶାବାର ଆମେ ଇନେ ଦେଖବାର ଅଛେ। ତ ଦେଖୁନ୍, 12 3 15, 15 ଆର୍ 9 24। ତ ଇନେ କେତେ ଘଣ୍ଟାର ବ୍ୟବଧାନ ପାଏନା? 24 ଘଣ୍ଟାର ବ୍ୟବଧାନ ପାଏନା। ତ ଆମେ ଜାନ୍ନାର ଯେ ଆଜିର 9 AM ରୁ ତାର ପରଦିନ 9 AM ତକ୍ ଯିବାର ଅଛେ ବଏଲେ 24 ଘଣ୍ଟା ଆମେ କହିପାରମା। ବଏଲେ 9 AM ରୁ 9 AM ଆର୍ ଗୁଟେ ଦିନଟା ଯିବାର ଅଛେ। ଇ ଏକ୍ଜାମ୍ପଲ ରୁ କାଣା ବୁଝନା? ଯଦି ଆମକେ AM ରୁ AM କେ ଯିବାର ଅଛେ ବଏଲେ 24 ଘଣ୍ଟାର ବ୍ୟବଧାନ ଲାଗୁଛେ, 24 ଘଣ୍ଟା ଟାଇମ୍ ଲାଗୁଛେ। ହେନ୍ତା PM ରୁ PM କେ ଯିମା ବଏଲେ ଆମକେ 24 ଘଣ୍ଟାର ବ୍ୟବଧାନ ଲାଗୁଛେ। ତାର ଅର୍ଥ ଇନେ 9 AM ରେ ବାହାରନା ଆର୍ ଆମକେ 9 AM କେ ଯିବାର ଅଛେ ବଏଲେ ଆମକେ 24 ଘଣ୍ଟା ଲାଗ୍ବା। ହେନ୍ତା ଯଦି 3 PM କେ ବାହାରନା ଆର୍ 3 PM କେ ଯିବାର ଅଛେ ବଏଲେ ଆମକେ 24 ଘଣ୍ଟାର ଟାଇମ୍ ଏକା ଲାଗ୍ବା ବୋଲିକରି ଆମେ ଇ କନକ୍ଲୁଜନ କେ ପହଞ୍ଚିନୁ। ଆପଣମାନକେ ଯଦି ଆମର ପଢ଼ାବାରଟା ଭଲ୍ ଲାଗୁଛେ ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ପାର୍ଟ 1 ଆର୍ ପାର୍ଟ 2 ଭଲସେ ଦେଖିନଉନ୍, ସେଥିରେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ ମାନେ ଅଛେ। ତାପରେ ଯାଇକରି ପାର୍ଟ 3 ଭଲସେ ବୁଝବେ। ତ ପ୍ଲିଜ ଆପଣମାନେ ଯାଇକରି ପାର୍ଟ 1 ଆର୍ ପାର୍ଟ 2 କେ ଭଲସେ ଦେଖୁନ୍, ତାପରେ ପାର୍ଟ 3 କେ ଦେଖବାର୍ ଲାଗି ଚେଷ୍ଟା କରୁନ୍। ଧନ୍ୟବାଦ।